ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ଭଲ୍ ଥିବେ। ଆଉ ଆଜି ଦିନ ହଉଛେ ଶୁକ୍ରବାର, ଆଉ ଆଜି ଅଗଷ୍ଟ 1, ସମ୍ବଲପୁରୀ ଦିନ। ଆଉ ସମ୍ବଲପୁରୀ ଦିନ ଉପଲକ୍ଷେ ଆପଣମାନଙ୍କୁ ବହୁତ ଶୁଭେଚ୍ଛା ଆଉ ଅଭିନନ୍ଦନ। ଆଉ ଇଟା ଦେଖୁନ୍, ଆମେ ସମସ୍ତେ ସମ୍ବଲପୁରୀ ଡ୍ରେସ୍ ପିନ୍ଧିକରି ଇଟା କେନ୍କେ ଯାଉଛୁଁ ଆଉ କାହିଁ ଯାଉଛୁଁ ଯେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆଉ ସମସ୍ତେ ତ ସମ୍ବଲପୁରୀ ଡ୍ରେସ୍ ପିନ୍ଧିଲୁ, ତାରପରେ ଇନ ଫଟୋ ଫଟୋ ଟିକେ ଉଠେଇ ଦେଇଥିଲୁ ଦେଖୁନ୍। ଆଉ ଆମେ ସମସ୍ତେ କେନ୍ତା ଲାଗୁଛୁଁ ଯେ ପ୍ଲିଜ୍ କମେଣ୍ଟରେ କହେବେ। ଆଉ ଏଇଟା ଟାଇମ୍ ହେଇଥିଲା ସନ୍ଧ୍ୟାର 4, ଆଉ ଖାନା ପିନା ସାରିକି ସମସ୍ତେ ରେଡ଼ି ହେଇଯାଇଥିଲୁ। ଆଉ ଏଇଟା ଆମେ ଯାଉଛୁଁ, ସମ୍ବଲପୁରୀ ଡେ ଯେନ ତାର୍ ମାନେ ସେଲିବ୍ରେସନ୍ କରସନ୍, ହେନ୍କେ ହିଁ ଯାଉଛୁଁ। ଆଉ ଏଇଟା ପହଞ୍ଚି ଗଲୁନ ଦେଖୁନ୍। ଆଉ ଏଇଟା ଜେଲ୍ ଛକ୍, ସମ୍ବଲପୁରର ଜେଲ୍ ଛକ୍, ତାର୍ ମାନେ ହେନୁ ଏକା ପ୍ରୋଗ୍ରାମ୍ କରସନ୍। ଆଉ ଇନୁ ପହଞ୍ଚି ଗଲୁ ଦେଖୁନ୍, ଷ୍ଟଲ୍ ମାନେ ଇନୁ ବହୁତଟି ଅଛି। ଆଉ ଇନୁ କିନି ଖାଇବା ପିଇବା କି ବି ବହୁତ ଷ୍ଟଲ୍ ମାନେ ଅଛି, ଯେନ୍ତା କି ଆମର୍ ସମ୍ବଲପୁରିଆ ମାନଙ୍କର ଫେମସ୍ ଚାଉଲ୍ ବରା, ଲେଥା, ମୁଢ଼ି, ଆଉ ବି ଭେରାଇଟି ଭେରାଇଟି ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶା ଫେମସ୍ ଜିନିଷ ମାନେ ଥିଲା। ଆଉ ସମ୍ବଲପୁରେ କିନି କେନ୍ତା ସମ୍ବଲପୁରୀ ଦିନ ମନାସନ୍ ଯେ ଆଜି ଆପଣମାନେ ଦେଖିବେ, ଆଉ କେନ୍ତା ସେଲିବ୍ରେଟ୍ କରସନ୍ ଯେ। ଆଉ ଇଟା ଦେଖୁନ୍, ତାର୍ ମାନେ ଷ୍ଟେଜ୍ ପାଖ୍କେ ଆମେ ଗଲୁନ, ଆଉ ଇନ ଚେୟାର ମାନେ ପକା ହେଇଥିଲା। ଆଉ କେତେ ମୁସ୍କିଲରେ ଇଟା ଦେଖୁନ୍ ଯୁଡ଼େ ଚେୟାର ପାଇଲୁ, ଆଉ ହଜବେଣ୍ଡ ପଛାଡ଼େ ଠିଆ ହେଇଛନ୍, ଆମେ ଇଟା ସମସ୍ତେ ବସିଛୁଁ। ଆଉ ତାର୍ ପରେ ହେଟା ଆମେ ପହଞ୍ଚିଲୁ କି ଷ୍ଟାର୍ଟ ହଉଥିଲା ପ୍ରୋଗ୍ରାମ୍। ଆଉ ସମ୍ବଲପୁରୀ ଦିନ ସେଲିବ୍ରେଟ୍ କରବାର୍ ହେଇଗଲାନ ତାର୍ ମାନେ 13 ବର୍ଷ। ଆଉ ଗୁରୁ ଶ୍ରୀ ସତ୍ୟନାରାୟଣ ବହିଦାରଙ୍କ ଜନ୍ମଦିନ ଉପଲକ୍ଷେ ତାର୍ ମାନେ ସମ୍ବଲପୁରୀ ଦିନ ମନା ହଉଛେ। ଆଉ ଇଟା ମୋର୍ ପାଖେ ନା ଛୁଆଟେ ଠିଆ ହେଇଥିଲା ବେଲେ ସେମାନେ, ମୁଇଁ କହେଲି, ଆଉ ବୁଇ ଆସ, ମୋର୍ ପାଖେ ବସବ ବୋଲିକିରି କହେଲି ବେଲେ ସେ ଛୁଆଟା ଏଟା ବସିଥିଲା। ଆଉ ହାଏ କହ ବୋଲି ବେଲେ ନାଇଁ କହୁଥିଲା। ଆଉ ତାର୍ ପରେ ଇନୁ ଜୋରଦାର ପ୍ରୋଗ୍ରାମ୍ ଚାଲିଥିଲା, ଯେନ୍ତା କି ସମ୍ବଲପୁରୀ ଡାନ୍ସ, ସମ୍ବଲପୁରୀ ସଙ୍ଗ୍, ଏନ୍ତା ବହୁତ ପ୍ରକାର ପ୍ରୋଗ୍ରାମ୍ ହେସି, ଯେନ୍ତା କି ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାରେ ସବୁ ଚାଲିଛେ। ଆଉ ତାର୍ ପରେ ଦେଖୁନ୍, ଏତ୍କି ଭିଡ଼୍ ଥିଲେ ନା କହୁନ୍, ପୁରା ଜନସମୁଦ୍ର କହେଲେ ଚଲେ। ଯେତ୍କି ମୋର୍ ପଛାଡ଼େ ଥିଲେ ନା, ହେତ୍କି ଆଗେ ଥିଲେ ଲୋକ୍। ଆଉ ତାର୍ ପରେ କିନି ପ୍ରୋଗ୍ରାମ୍ ତ ଦେଖଲୁଁ, ଆଉ ଏତ୍କି ଗରମ୍ ଲାଗୁଥିଲା ଏନା କହୁନ୍, ପ୍ରୋଗ୍ରାମ୍ ଦେଖଲୁଁ, ଆଉ ଟାଇମ୍ ହେଇଯାଇଥିଲା 8। ଆଉ ତାର୍ ପରେ ଆସ୍ଲୁଁ, ଏଇଟା ପ୍ରୋଗ୍ରାମ୍ ଦେଖିକିରି ଆଇଲୁ। ଦେଖୁନ୍, ମକା ପୁଡ଼ା ଖାଉଛୁଁ, ପୁଡ଼ାଲା ମକା। ଆଉ ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ପ୍ଲିଜ୍ ଯଦି ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍ ବେଲେ ସବସ୍କ୍ରାଇବ୍ ଟିକେ କରିଦେବେ, ଆଉ ଭିଡ଼ିଓ ଭଲ୍ ଲାଗିଲେ ଲାଇକ୍।